ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବହୁତ ଭଲ୍ସେ ଥିବେ। ଚାଲୁନ୍, ଭିଡିଓକେ ଦେଖୁନ୍। ଆମେ ଯାଇଛୁଁ ଇଟା ଭାତଖୁଆନି ଘର୍। ଇ ମନ୍ଦିର୍ ହେଇକରି ଯିମୁ ଭାତଖୁଆନି ଘର୍। ଇଟା ଆମେ ଯାଇଛୁଁ ମନ୍ଦିର୍ ଗୁଟେକେ ବୁଲି। ଇଟା ବୌଦ୍ଧର ଆଗକେ ଅଛେ ଇ ମନ୍ଦିର୍। ଆପଣମାନେ ଯଦି ହିଆଡ଼େ ଯଦି ଭିଡିଓ ଦେଖୁଛନ୍ ମୋରଟା ବେଲେ ପ୍ଲିଜ୍ ବତାବେ ଇ ମନ୍ଦିରର୍ ନାଁ କାଣା ଯେ। ମୁଇଁ ଟିକେ ସୋର୍ ନି ହେବାର୍ ସେ ମନ୍ଦିର୍ ବେଲେ ମୁଇଁ ନି କହେବାର୍। ଚାଲୁନ୍ ଦେଖୁନ୍, ଆମେ କେନ୍ କେନ୍ କେ ଆର୍ ଯାଉଛୁଁ ଯେ ଭିଡିଓ କଣ୍ଟିନ୍ୟୁ କରୁନ୍। ଆମେ ଯିମା ଫେନି ବୌଦ୍ଧର କଚେରୀ ଘର୍ ବୁଲି। ଚାଲୁନ୍, ଭିଡିଓକେ ଦେଖୁନ୍ ଆର୍ କାଣା କାଣା ସେନେ ଅଛେ ଯେ ବି ମୁଇଁ ଭିଡିଓ କରିଛେଁ ଯାହା ହେଇପାରିଛେ। ଦେଖୁନ୍ ଓ ଆପଣମାନଙ୍କୁ ବି ବହୁତ ଭଲ୍ ଲାଗବା ବୋଲି ମୋର୍ ଆଶା ଅଛେ। ଯଦି ଟିକେ ବି ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍ଟେ କରବେ ଆର୍ କମେଣ୍ଟ କରିକି ବତାବେ ଆର୍ ଯେନ୍ମାନେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଚାଲୁନ୍, ଭିଡିଓ କଣ୍ଟିନ୍ୟୁ କରୁନ୍। ଇଟା ଦେଖୁନ୍, ଇଟା ପଲେଇ ଆସ୍ଲୁନ ସେ ମନ୍ଦିର୍କେ ଇଟା ଦର୍ଶନ କରବାର୍ ଲାଗି। ଚାଲୁନ୍, ଦର୍ଶନ ଦୁର୍ଶନା କରୁଁ ଆର୍ ଯିମା ହେତ୍କେ ଭାତଖୁଆନି ଘର୍। ଚାଲୁନ୍, ଆଗକେ ଦେଖୁନ୍। ଆବାଜ୍ ବି ଟିକେ ଆଏବା ଇଆଡ଼େ ସିଆଡ଼େ କଥା ମାନେ ଆମେ ହେଲାଟା। ମୁଇଁ ମ୍ୟୁଜିକ୍ ନାଇଁ ଦେବାର୍, ରିଏଲି ଯେନ୍ତା ଅଛେ ସେନ୍ତା ନ କରିଛେଁ। ଭିଡିଓକେ ଏନ୍ଜୟ କରୁନ୍। ବାଏ। ଓଁ ଶନିଶ୍ଚରାୟ ମନସ୍କାମନା ପୂର୍ଣ୍ଣ କର ସର୍ବ କାର୍ଯ୍ୟ। ସେ ଡରକିଲାଟା। ରେଜା ପଇସା ମାନେ ପକେଇଛନ୍ ତ କେନ୍ତା? ଆର୍ ଆମେ ଚିଲଟା ଥିଲା ରେ, ନେଇ ଗଲା ରେ, କେନ୍ତା ହେବା? ଟିଚର୍ କେ ଦେଖ କେନ୍ତା ଢୁକୁଛେ। ଦେଖ ରେ, ଗରମ ପାନି। ପତୁଆ ମାନେ ନି ଆନଲି କେଁ? ଏ, ନି ଯାଅ ତାର ନି। ମୁଇଁ ରାଖି ଦେସି ରେ, ଏ, ହାଡ଼େ ପଡ଼ି ପୁଡ଼ା ଯିବ। ଏତ୍କି ଦେଖ। ଚାଲ, ଚାଲ। ଶାନ୍ତି କର। ହେ ଦେଖ ରେ, ଇଆଡ଼େ ପାନି ଦେଖ କେନ୍ତା ଚଟ୍ ଖସି ଯାଉଛି। ତତଲା ପାନି। ପୁରା ଏତେ ଜୋର୍ ଦେଖା ପଡୁଛି ରେ। ଏଇଟା ବି ତତଲା ପାଏନ୍। ହେ ଆଡ଼େ ଥିବା ଥିନେ ହେପଟକି। ସାଡ଼େ ବି ଏନ୍ତା ଅଛେ ନା, ସାଡ଼େ ପାଏନ୍ ନି ଏନ୍ତା ବାହାରବା, ଥଣ୍ଡା। ମୁଇଁ ନି ଧରବା, ଧରବା ପାଇ ଦେଇ ଦେନ। ଯିବ। କଣ ଏନ୍ତା ହଉଛ? କୁଣି ମାରେ। ହେ ଯୋ ପ୍ଲାଷ୍ଟିକଟା ଦେଖିଲ ନା, କଣ ପାଣି ସୁଖା କଣ? କେତେ ଲେଖାଏଁ ପଚରା ଛୋଟ ଛୋଟ? ଏ ଦେଖ, ରଙ୍ଗ ରୁଗୁଲାଟା ଗଲା ଅଛି ଡବା। ଏଟା କଣ କରାହବ? ସେଟା କପଡ଼ାରେ ପାଣି ବାଲାଟା ଏମିତି ଛୋଟ ବ୍ରଶରେ ମାରି ପାରିବେ, ପାଣି ବାଲାଟା। ହଁ, ଆଜ୍ଞା। ଆଉ ଶୁଖାଟା ଯେମିତି ପାଦ ହଂସ ଆସିବ, ସେଟା 50 ଟଙ୍କା ଆସୁଛି ସେଇଟା। ତାଠୁ ବଡ଼ ଅଛି 80 ଟଙ୍କା, ତାଠୁ ଛୋଟ ଆସୁଛି 30 ଟଙ୍କା, ତାଠୁ ଛୋଟ ଆସୁଛି 20 ଟଙ୍କା। ଆଜ୍ଞା, ସେଟା ଦେଖାନି ଗୋଟେ ଇଏଟେ, ହାତୀ ପାଦ।